Good morning, dear friends, welcome to my new vlogs. ଏଡ଼େ ଦେଖୁନ୍, ଆଜି ସକାଲୁ ସକାଲୁ ମୋର୍ ସକାଲର୍ କାମ୍ ଧାମ୍ ସାରିକରି ମୁଇଁ ପୂଜା ରୁମ୍ରେ ଇଟା ବ୍ଲଗ୍ ବନାବାର୍ ଷ୍ଟାର୍ଟ କଲି। ତ ଖାନା ପିନା ନାଇଁ ବନେଇ ପୂଜା ରୁମ୍ରୁ ବାହାରଲି ଆଉ ବାହାରକେ ଗଲି। ଦେଖୁନ୍, ଛୁଆମାନେ ଖେଲୁଥିଲେ, ତ ମତେ ମୋର୍ ବହୁତ ଭଲ୍ ଲାଗଲା। ଛୋଟ୍ ଦିନେ ଆମେମାନେ ବି କେନ୍ତା ଖେଲୁଥିଲା, ଏସବୁ ମନେ ପଡ଼ିଯାଏସି ଆଉ ବହୁତ ଖୁସି ଲାଗ୍ସି। ସେ ଦିଅରର ପୁଅ, ତାର୍ ସାଙ୍ଗମାନେ ସବୁ ଏଇଟା ଖେଲୁଛନ୍, ସାଇକେଲ ଚଲଉଛନ୍। ତ ସେ ବହୁତ ଖୁସି ହେସି, "ବଡ଼ ମା, ଆମେ ବ୍ଲଗ୍ ବନାମା, ମତେ ବ୍ଲଗ୍ରେ ଆନବ ୟୁଟ୍ୟୁବରେ" କହେସି। ତ ଲାଜେ ଲାଜେ ହେଇଯାଉଛେ ଟିକେ ଦେଖିକରି। ଆଉ ସେମାନେ ଖେଲୁଛନ୍ ଆଉ ସାଇକେଲ ଚଲଉଛନ୍ ଏଟା। ଆଉ ତାପରେ ଏଇଟା ମୋର୍ ଗୁଟେ ପୁତ୍ରାର ପୁଅଟେ, ସେ ବି ଇନୁ ଖେଲୁଛେ ତାର୍ ସାଙ୍ଗେ। ଆଉ ତାର୍ ମାମା ବି ପାଖେ ବସିଛନ୍ ଖରାରେ। ଏଇଟା ମୁଇଁ ଘରକେ ପଲେଇ ଆସଲି ଆଉ କାଁ ହେଲା ଯେ କି ମୋର୍ ଖାନା ପିନା ନାଇଁ ବନେଇଥେନ। ତାପରେ ବାବୁ ବ୍ରେକଫାଷ୍ଟ ବି ନାଇଁ କରିଥେନ, ତାକେ ବ୍ରେକଫାଷ୍ଟ ଦେମି ବୋଲି ପଲେଇ ଆସଲି। ଏଇଟା ତାକେ ଆଜି ଚକେଲ ବନେଇଥିଲି, ଏଇଟା ଲାଲ ଚା ଚକେଲ ଆଉ ଚନା ତରକାରୀ। ସେ କେବେ କେବେ ଚାରେ ବି ଚକେଲ ଖାଇବା ଲାଗି ପସନ୍ଦ କରସି। ତ ସେ ତାକେ ଦେଇ ସାରିଲି, ତାପରେ ସେ ଏଇଟା ଖାଇ ସାରିଲା, ହାତ ଧୋଇ ଦଉଛେ। ଆଉ ଏଇଟା ମୁଇଁ କୁକିଂ ଷ୍ଟାର୍ଟ କଲି। କାଁ ହେଲା ଯେ କି ଆମେ ନୂଆ ନୂଆ ଏ ଘରକେ ଆସିଛୁଁ ତ, ଆଉ କନଷ୍ଟ୍ରକ୍ସନ୍ କାମ ବି ନୁହେଁ ସରେ, ଚାଲିଛେ। ତ ଏଇଟା ଆମର୍ କିଚେନ୍ଟା ଆମେ ମଡୁଲାର ନୁହେଁ କରୁଁ, ଆଉ ହେନ୍ତେ ହିଁ ଯେନ୍ତା ସିମ୍ପଲ୍ ଅଛେ, ଏଥିରେ ଓନ୍ଲି ଏଡଜଷ୍ଟ ଫ୍ୟାନ୍ଟେ ଲଗେଇକରି ରନ୍ଧାବଢ଼ା କରୁଛୁଁ। ଆଉ ଧୀରେ ଧୀରେ ସବୁ କର୍ମା, ଯେନ୍ଟା ବି ହେବା ମୁଇଁ ଆପଣଙ୍କୁ ମୋର୍ ବ୍ଲଗ୍ସରେ ସେୟାର କରମି। ଏଇଟା ଦେଖୁନ୍, ସେମି ଏ, ଆଜି ସେମି ଭାଜୁଛେଁ, ମୋର୍ ଭାତ୍ ହେଇଗଲାନ। ଆଉ ଇ ଝିଅ ଆସିଛେ, ସେ ସେମି ଭଜା ବହୁତ ପସନ୍ଦ କରସି, ତ କହେଲା, "ମା, ଆଜି ସେମି ଟିକେ ଭାଜବ।" ତ ମୁଇଁ ତାର୍ ଲାଗି ଏଇଟା ସେମି ଭାଜୁଛେଁ। ଏଇଟା ମୋର୍ କିଚେନ୍ ଏ, ପୁରା ସିମ୍ପଲ୍, ଏନ୍ତା କିଛି ନାଇଁନ। ଯାହା ଦରକାର କୁକିଂ ସାମାନ, ସେ ସବୁ ହିଁ ଅଛେ। ଏକ୍ସଟ୍ରା ସବୁ ଅଲଗା ଜାଗାରେ ରଖା ହେଇଛେ। କାଲି ରେଡ଼ି ହେଲା ପରେ ଆମେ ସବୁ ସିଫ୍ଟ କରମୁ। ଆଉ ଆମେ ଆଗରୁ ଯେନୁ ରହୁଥିଲୁ କ୍ୱାର୍ଟରରେ, ସେନେ ବି ବହୁତ ସାମାନ ରହିଯାଇଛେ। ତ ରେଡ଼ି ପୁରା ନୁହେଁ ହୁଏ ବୋଲି ଅଧା ସାମାନ ନୁହେଁ ଆନୁ। ଏଇଟା ମୋର୍ କୁକିଂ ଚାଲିଛେ। ଆଉ କୁକିଂ କଲା ପରେ ଏଇଟା ତେଲ୍, ସୋରଷୋ ସାଇଡ଼ରେ ରଖା ହେଇଛେ, ତ ତାକେ ଆନି ଆନି ଦେବାର୍କେ ପଡ଼୍ସି, ନେଇକି ରଖବାର୍କେ ପଡ଼୍ସି, ତ ନେଇକି ରଖୁଛେ ମୁଇଁ। ଆଉ ତାପରେ ଆସିକି ଶିମ୍ବ ସାଙ୍ଗେ ଟିକେ ଝୁନଗା ମିଶେଇ ଦଉଛେ। ଶିମ୍ବଟା କମ୍ ଥିଲା ତ ସେଥିରେ ଝୁନଗା ଟିକେ ମିଶେଇକି ଭାଜିଦେମି। ଆଡ଼େ ଝୁନଗା ଆଉ ସେମି ଦୁଇଟା ମିଶେଇକି ଭାଜୁଛେ। ଏଇଟା ସବୁ ଲଗେଇ ଦେଇଦେଲି, ତାପରେ ଲୁଣ ହଳଦୀ ବି ଦେମି, ଦେଇକି ତାକେ ଢାପି ଦେମି, ଆଉ ସେ ଧୀରେ ଧୀରେ ହଉଥିବା। ଆଉ ତାପରେ ବାଏ।